ଯେ ଶୁନ, ଚାଲ ଆମର୍ ଘରକେ, ହେଲା, ମୋର୍ କନିଆକେ କେନ୍ତା ଡରେଇ କରି ଭୁଜି କରି ଯିମା ବୋଲିକରି କହେମି ଯେ ଶୁନବ, ଚାଲ। ହଁ, ଠିକ୍ ଅଛେ, ଚାଲ। ଚାଲ, ଚାଲ, ଚାଲ। ଆସ। कौन है वो, कौन है वो, कहाँ से वो आया? ଦେଖ, କେନ୍ତା ଡଖାନ୍ ପଡ଼ସି ଯେ ନେକେ, ଦେଖ, ବୁଝଲ? ତୁମେ ମାନେ ବି ବିହା ହେଲେ କିନି, ଏନ୍ତା ଡାକବ। ମିଲି! ଏ ମିଲି! ମିଲି! ଇଟା ବୋହୂ କରେ କେଁ? ଡାକଲୁ କେ ପଲେଇ ଆଇଲେ ବୋ, ଉଡ଼ି ଉଡ଼ି କରି। କାଁ ହେଲା ଗୋ? କାଁ ହେଲା? କୁକୁର ବାଟେ କାଁଜେ ଭୁକୁଛ? ଏଛେନେ ମୁଇଁ ତୋର୍ ଦୁଃଖଟା ବୁଝି ପାରୁଛେଁ ବୋ, ଏଁ? ଏଥିର୍ ଲାଗି ତୁଇ ଭୁଜି କରି ନାଇଁ ଆସୁ। ତୋର୍ କନିଆ ତ ତୋତେ ହଲାଲ କରି ଦଉଛେ ବୋ। ବାଢ଼ୁନ୍ ଖବଡ଼ାଲେ ଯେ ତ ବଞ୍ଚି ଗଲୁ, ପନ୍ଖି ପୁନ୍ଖା ଖବଡ଼େଇଥିଲେ ନା ବଲି ଚଢ଼ି ଯାଇତା। ତୁମେ ପରେ ନିନିର ଖାତା କଲମ ନେଇ ଯାଇଥିଲ, ହେଁ? କାଇଁ ଯେ ତୁମର ଖାତା କଲମ? ଇଟା ଖାତା ଆର୍ ଇଟା କଲମ କେଁ? ହେଁ? ଆଜ୍ ପରେ ନୂଆ ବରଷ ଆଏ ରେ, ହେଁ? କିଏ ଦୁକାନ ଖୁଲିଥିବା ରେ? ତୋର୍ ବୁଆ ଦୁକାନ ଖୁଲିଥିବା? ନାଇଁ, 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 ତୁମରଟା କିରାନା ଦୁକାନ ଆଏ ନା, ବେଲେ ହେଥିର୍ ଲାଗି ତୋର୍ ବାପା ଘରେ ଖାଲି ଖୁଲିଥିବେ। ନା ହେଲେ ମାନେସର୍ ନୁ ନାଇଁ କାଁ, ସବୁ ଦୁକାନ ପୁରା ବନ୍ଦ ଅଛି, ସଟର ଖାପି ଦେଇଛନ୍। କାଣା ତୋର୍ ବୁଆ, ତୋର୍ ବୁଆ ହଉଛ୍ ଗୋ? ହେଁ? ମୋର୍ ବୁଆର କିରାନା ଦୁକାନେ ବି କିନି ବହି ଖାତା ମିଲସି, ବୁଝଲ? ତୁମର ଆନବାର ମନ ଥିଲେ କିନି ଆନିଥିତ।